ହରି ରେ, ମୋର ସୁନା ଥାଳିରେ। ଯୋଗୀ ବେଶ ପାଇଁ କେତେ କରୁଅଳି ରେ। ତୁଣ୍ଡ ବାଇଦ, ଯେନ୍ଟା କି ଆମେ ସାହିତ୍ୟିକ ଥି କୁହାଯାଏସି, ତୁଣ୍ଡ ବାଇଦ, ବିନା ବୁଝି ସୁଝି କରି ସେ ଯାହା ପାରଲା, ହଁ, ସେ ତାହା ଛାଡ଼ି ଦଉଛନ୍। ଛାଡ଼ି ଦଉଛନ୍। ଇଟା ଭୁଲ କଥା ନି ସେ କେଁ? ଜୁହାର, କହ ଟିଭିରେ ଆପଣମାନଙ୍କୁ ସ୍ୱାଗତ। ତ ଆଜିର୍ ସମୟରେ, ଇହାଦେର୍ ସମୟରେ, ଆଜ୍ ହଉଛେ 11 ତାରିଖ, ପହେଲା ମାସର୍, 2024 ପହେଲା ମାସର୍ ଆଜ୍ ହଉଛେ 11 ତାରିଖ। ତ 11 ତାରିଖ ଆଜିର୍ ସମୟରେ ଗୁଟେ ଟପିକ୍ ଭାଇରାଲ ଅଛେ। ଆରୁ ସେ ଟପିକଟା କାଣା, ଆପଣମାନେ ଥମ୍ବନେଲ ଦେଖିକିରି ଜାନିପାରିଥିବେ। ଥମ୍ବନେଲରେ ଯେନ୍ ଜିନିଷ୍ ଲିଖା ହେଇଛେ, ସେ ବାବଦେ ଆମେ ଚର୍ଚ୍ଚା କରବାର୍ ଲାଗି ବସିଛୁଁ ଦୁଇ ଜଣ। ତ ସରଗୁଲ ଗାଁ ଜଣେ ବ୍ୟକ୍ତି ମୋର୍ ସାଙ୍ଗେ ବସିଛନ୍, ସେ ବାବୁ। ତ ତାଙ୍କର୍ ସାଙ୍ଗେ ଆଜ୍ କଥା ହେମା କୀର୍ତ୍ତନର ଅନେକ କଥା। ତ ବାବୁ, ତମର୍ ଟିକେ ପରିଚୟ ଦିଅ। ନାଁ ତ ମନୋହର ବାଗ, ଗାଁ ସରଗୁଲ, ପଞ୍ଚାୟତ କନ୍ଦାଡଙ୍ଗର, ଜିଲ୍ଲା ବରଗଡ଼। ତ ଇହାଦେ ଦୀପାଞ୍ଜଳି ଦାସ, ଯେନ୍ କୀର୍ତ୍ତନ ଷ୍ଟାର, କୀର୍ତ୍ତନ ଗାୟିକା, ଷ୍ଟାର କହିଲେ କିଛି ଭୁଲ ନାଇଁ ହୁଏ, ଯେନ୍ ବତରେ ଗାଉଥିଲେ, ମୁଇଁ ଯେତେବେଲେ ଦେଖିଛେଁ ତାଙ୍କର ଗୀତ ମାନେ, ମତେ ଲାଗଲା ବହୁତ ସୁନ୍ଦର ଗାଉଥିଲେ ସେ। ତ ଅନେକଟା ଅଛନ୍ ଆମେ ଯେନ୍ ଗାଉଛନ୍, ଉଁଚା ଦର୍ଜା ଯାହାକେ କହୁଛୁଁ ଆମେ କୀର୍ତ୍ତନ ଗାୟକର ମାନେ, ତ ସେ ଭିତରୁ ଜଣେ ପଲେଇ ଯାଇଛନ୍। ବେଲେ ଇ ବାବଦକେ ନେଇକରି ଆମର୍ ଜନସାଧାରଣ ମାହୋଲରେ କାଣା ସବୁ ତାର୍ ଚର୍ଚ୍ଚା ଚାଲିଛେ, ତମେ କେନ୍ତା ଦେଖସ? କାଣା ଶୁନବାର୍ କେ ପାଉଛ? ଯେନ୍ଟା ବି ଦେଖୁଛୁଁ ଇହାଦେ, ଟିକେ ଭଲ୍ ନି ଲାଗବାର୍। କେଁ ହେଲେ କି 2022ରେ ଯେନ୍ ତାକର୍ କୀର୍ତ୍ତନ ଦେଖିଥିନୁ ଡୁଙ୍ଗରିପାଲିରେ, ଇ ଆମର୍ ଯେନ୍ ପାଖର୍ ଡୁଙ୍ଗରିପାଲି। ଝାରବନ୍ଦ ବ୍ଲକ ଡୁଙ୍ଗରି। ହଁ, ଝାରବନ୍ଦ ବ୍ଲକ ଡୁଙ୍ଗରିପାଲିରେ ଯେନ୍ ଦେଖିଥିନୁ ଆମେ ତାକର୍ କୀର୍ତ୍ତନ। ବହୁତ ବଢ଼ିଆ କୀର୍ତ୍ତନ କରୁଥିଲେ, ପ୍ରେମ୍ ଉଦଣ୍ଡ କୀର୍ତ୍ତନ ସେତ୍କି ବେଲକେ କରୁଥିଲେ। ଇହାଦେ ତ କେତେ ହେଥି ମେସେଇ ଭିଡ଼େଇ କରି ସମ୍ବଲପୁରୀ ଇ ସବୁକେ ଇହାଦେ କୀର୍ତ୍ତନ ଧାରା ଯେତେବେଲେ ଆସଲା, କୀର୍ତ୍ତନ ଧାରା ଯେତେବେଲେ ଆଏଲା, ଟିକେ କୀର୍ତ୍ତନର ତାର ମାର୍ଗଟା ଟିକେ ଅଲଗା ଆଡ଼କେ ପଲେଇ ଯାଇଛେ। ଆମର୍ ସିଧାସଳଖ କହେବାର୍ କେ ଗଲେ ଡଁଡ଼। ସିଧାସଳଖ କହେବାର୍ କେ ଗଲେ ଡଁଡ଼ ଆଡ଼କେ ଟିକେ ପଲେଇ ଯାଇଛେ। ଡଁଡ଼କେ ଖାଲି ରସରକେଲି, ମେଲାଯୋଡ଼ ଯେନ୍ ଗାଇ ଗାଇ କରି ନାଚୁଥିଲେ, ସେ ଟାଇପର କୀର୍ତ୍ତନ ଧାରାକେ କରିଦେଇଛନ୍। ତ କୀର୍ତ୍ତନ ଧାରାକେ କେନ୍ତା ଦେଖସନ୍? ତମେ କୀର୍ତ୍ତନ ଧାରାକେ କେନ୍ତା ଦେଖସ? ତ ପ୍ରକୃତ୍ ଥି ମୁଇଁ କହେବାର୍ ଲାଗି ଗଲେ, ହଁ, ମୁଇଁ ବି ଗୁଟେ କୀର୍ତ୍ତନିଆ ଆଏ। ହଁ। ଆଉ ମୁଇଁ ନଚା ଡେଗା ବହୁତ କରସି। ଆଉ ବହୁତ ଜାଗାକେ ଗଲେ ମୁଇଁ ଯାଇଛେଁ, ନାଚିଛେଁ, ବହୁତ କୀର୍ତ୍ତନ ଦେଖିଛୁଁ ଆମେ। କିନ୍ତୁ ଇ ଯେନ୍ ଭିତରେ ଯେନ୍ ସମ୍ବଲପୁରୀ ବି ଅଛେ, ସେଟା ତ ଆମର୍ ସମ୍ବଲପୁରୀ ଭାଷା ଏ, ଦିନେ ମାନ୍ତା, ଭାଷାଟା ମାନ୍ତା ପାଇବାର୍ ଲାଗି ଯାଉଛେ। ଭାଷା ଯେନ୍ ସମ୍ବଲପୁରୀ ଅଛେ, ଆମର୍ ଇନ କୁଶଲ ରାଜ୍ ହେଲେ ବହୁତ ଆଗକେ, ସମ୍ବଲପୁରୀ ଭାଷାର ବହୁତ ମାଇନ୍ ଅଛେ। ହେଲେ ସମ୍ବଲପୁରୀ ଗୀତର ଗୁଟେ ଭାବ ଅଛେ। ସେ ଭାବ ଯେନ୍ ନି ଅଛେ କେଁ, ସେ ଭାବକେ ତାର୍ ମାନେ ଭଲ୍ ଭାବ ଲଗେଇକରି ଯଦି ଗାଏଲେ, ସମ୍ବଲପୁରୀ ଗୀତ ବି ସ୍ୱାଦ ଲାଗତା। ଇ ମାନେ ଯେନ୍ ତାର୍ ମାନେ ଭାବକେ ଲୋକ୍ ନି ଭାବି କରି ଖାଲି କ୍ୟାସେଟ ଗୀତର ସୁରେ ଗୀତ ମାନେ ବାନ୍ଧୁଛନ୍ ଆରୁ ଡେହକି ଡେହକି ନାଚବାର କରୁଛନ୍। ହଁ, ଡେହକି। ଆମର ରସରକେଲି, ମେହେଲାଜୋଡ଼, ତ ମାଲେଶ୍ରୀ, କେତନି କେତେ ଅଛେ ଆମର ପାରମ୍ପରିକ ଗୀତ। ଯଦି ସେ ଗୀତ ମାନେ, ଇମାନେ ସେ ସୁରେ ବାନ୍ଧତେ ଗୀତ ଆରୁ ଗାଏତେ ବେଲେ କେନ୍ତା ଲାଗତା? ଆମେ ତ ତମେ କେନ୍ତା ଭାବୁଛ? ଆମେ ନାଇଁ, ବହୁତ ବଢ଼ିଆ ଲାଗବା, ବହୁତ ବଢ଼ିଆ ଲାଗବା, ବହୁତ ବହୁତ ବଢ଼ିଆ ଲାଗବା। ତମେ ବି ଗୁଟେ କୀର୍ତ୍ତନ ପାର୍ଟିର କିଛି ସଦସ୍ୟ, ତ ତମର କୀର୍ତ୍ତନ ପାର୍ଟିରେ କେନ୍ତା କୀର୍ତ୍ତନ ହେସି? ଆମେ ପୁରା ପ୍ରେମ ଉଦଣ୍ଡ କୀର୍ତ୍ତନ କରସୁଁ। ସମ୍ବଲପୁରୀ ଗୀତ ତ ନି ଗଉଁ ଆମର୍ କୀର୍ତ୍ତନରେ। ପ୍ରକୃତ୍ ଥି ଆମେ ସମ୍ବଲପୁରୀ ଗୀତ ଗଉନି। ଆମେ ଭଜନ, କାଲିଆ ଭଜନ, ଏନ୍ତା ତାର୍ ମାନେ ଜଗନ୍ନାଥ ଭଜନ, ଇ ଗୀତ ମାନେ ଗୁଆ ହେସି। ତାପରେ ନିମେଇ ସନ୍ନ୍ୟାସ ଗୁଆ ହେସି। ଏନ୍ତା ସନ୍ନ୍ୟାସ, ଏନ୍ତା ତାର୍ ମାନେ ଭଲ୍ ଭଲ୍ ଓଡ଼ିଶୀ ଛାନ୍ଦ, ଚମ୍ପୁ, ଏନ୍ତା ଗୀତ ମାନେ ଗାଏସୁଁ ଆମେ। ଯେନ୍ ଦଲରେ ତମେ ଯାଉଛ, ସେ ଦଲରେ ଇହାଦେ ବାହାକ କିଏ ଅଛନ୍, ଗାହକ କିଏ ଅଛନ୍? ଟିକେ ଦର୍ଶକ ଜାନବାକେ ଚାହୁଁଛନ୍, ତ ତାଙ୍କର ନାଁ କହିପାରବେ କେଁ? ହଁ, କହମା। କିଏ କିଏ ଅଛନ୍ ଇହାଦେ? ଆମର୍ ଯେନ୍ ବାହାକ ଅଛେ ଇହାଦେ, ହଁ, ହଁ। ଆମର୍ ଯେନ୍ ବାହାକ ଅଛେ ନିରଞ୍ଜନ ସାଁଡ଼ ବୋଲିକରି ଆମର୍ ଯେନ୍ ବାହାକଟି ଅଛେ। ଇହାଦେ ଆମର୍ ଇ ସରଗୁଲ ବୀର ସୁରେନ୍ଦ୍ର ସାଏ କୀର୍ତ୍ତନ ଆମର୍ ଯେନ୍ ଅଛେ ଦଲ୍, କୀର୍ତ୍ତନ ଦଲ୍ ଅଛେ, ହେଥି ଆମର୍ ଭାଗ ଅଛେ। ଯେ ଗାୟକର ଅଛନ୍? ଗାୟକର ଅଛନ୍ ସୁବିତ ବରିହା। ସେ ଦୁହେଁ ଚଲଉଛନ୍ ପାର୍ଟିକେ? ହଁ, ଦୁହେଁ ଚଲଉଛନ୍। ଆଉ ଗୁରୁ, ଗୁରୁ ସାଙ୍ଗେ ଗୁରୁ ଭି? ଗୁରୁ ଗୁଟେ, ଗୁରୁ ଭି ଅଛନ୍, ଜଣେ ଗୁରୁ ଅଛନ୍ ଆମର୍। ହଁ। ସେ ମେଲଛାମୁଣ୍ଡା ଜାମପାଲିର ରାଷ୍ଟ୍ର ସାହୁ। ସେ ଘଲେ ଆଏସନ୍ ଆମର୍ ସାଙ୍ଗେ। ଯେନ୍କେ ବଡ଼ ପାର୍ଟି ନିକେ ଗଲେ କି କାଣା ହେଲେ, ବଡ଼ ଜାଗା ନିକେ ଗଲେ, ସେ ଶିଖଉଛନ୍। ସେ ଶିଖଉଛନ୍, ଆମେ ଯାଏସୁଁ, ନାଚସୁଁ। ଆମେ ଚିହ୍ନା ପରିଚୟ ତ ହେମା, ଆମର୍ ପାର୍ଟି ନାଁ ଭି କହେମା, କିନ୍ତୁ ଇହାଦେ ଭାଇରାଲ ଚାଲିଛେ ଯେନ୍ ଟପିକ୍, ସେ ଟପିକ୍ ବାବଦ୍ ଥି ଅନେକ ୟୁଟ୍ୟୁବର, ଅନେକ ଚ୍ୟାନେଲ ଥି ଅନେକ କଥା ଇହାଦେ ଭାଇରାଲ ଅଛେ କି ଯେ ଫୋନ୍ କରୁଛେ, ଫୋନ୍ରେ ଇହାଦେ ଫୋନ୍ ଜମାନା, ଇଟା ଫୋନ୍ ଜମାନା, ଟେକ୍ନୋଲୋଜି ଜମାନା ଏ। ତ ଫୋନ୍ରେ, ଫୋନ୍କେ ରେକର୍ଡିଂ କରି କରି ରଖୁଛନ୍ ଆରୁ ସେଟାକେ ପବ୍ଲିଶ କରି ଦଉଛନ୍। ଇ କଥାକେ କେନ୍ତା ଭାବସନ୍ ଆପଣ? ମୁଇଁ ତ କହେମି କି ତାମାନେ ଇ ଫୋନ୍ରେ ଯେନ୍ ତାମାନେ ଇଟା ନି କରୁଛନ୍ କେଁ? ହେଟା ଭିଡିଓ ଚାଲିଛେ। ଭିଡିଓ ଯେନ୍ ଚାଲିଛେ, ହେଟା ବହୁତ ବହୁତ ଭୁଲ ଧାରଣା ଏ, ଆଉ ଭୁଲ କଥା ଏ, ଆଉ ଇ ଜିନିଷ୍ କେ ନି କରବାର କଥା। କାଣା ଇ ଯେନ୍ ଦୀପାଞ୍ଜଳି ଆମର୍ ଦାସର ଚାଲିଛେ, କିଏ ପଲେଇ ଗଲା କହୁଛେ, କିଏ ଉଦଲିଆ ଭାଗଲା କହୁଛେ, କିଏ ମରି ଯାଇଥିବା କେ, ଅନେକଟେ ତାର୍ ମାନେ ପ୍ରଶ୍ନ ସୃଷ୍ଟି ହଉଛେ ଲୋକଙ୍କର ମନ ଭିତରେ। ତ ଆପଣ କେନ୍ତା କହେବେ ଏଥି? ବହୁତ ବହୁତ ଭୁଲ ହେ। ତାମାନେ ଏତେ ବିନା ବୁଝି ସୁଝି କରି ଏଡ଼େ ନିଷ୍ପତ୍ତି ନେବାରଟା କେତନି କେତେ ମୂର୍ଖାମି କଥା ଏଟା। ଆମେ ତ ଯେହେତୁ ଲୋକର୍ ଲାଗି ମୂର୍ଖାତି ନା ଦୀପାଞ୍ଜଳି ଦାସ କେ ମୂର୍ଖାତି କହୁଛନ୍, କାଣା ମୂର୍ଖାତି ବୁଝି ନି ହେବା। ଲୋକ୍ ଯେନ୍ ତାର୍ ମାନେ ବିନା ତୁଣ୍ଡ ବାଇଦ, ଯେନ୍ଟା କି ଆମେ ସାହିତ୍ୟିକ ଥି କୁହାଯାଏସି, ତୁଣ୍ଡ ବାଇଦ, ବିନା ବୁଝି ସୁଝି କରି ସେ ଯାହା ପାରଲେ ସେ ତାହା ଛାଡ଼ି ଦଉଛନ୍। ଛାଡ଼ି ଦଉଛନ୍। ଇଟା ଭୁଲ କଥା ନି ସେ କେଁ? ଯେହେତୁ ଆମର ଏଇ ଘଟଣା ମାନେ ଅନେକଟେ ଘଟସି, ଭେଲ୍ କେନ ଯାଇକରି ସେ ରହିଥିବେ, ମାର୍ ମତେ ହେସନ୍ ବୋଲି ପୁରା। ତାକର ମା କହୁଥିଲେ ଗୁଟେ ଭିଡିଓରେ, ଭେଲ୍ କେନ ଯାଇକରି ରହିଥିବେ, ଫେର୍ ଭେଲ୍ ଘରକେ ଫିରି ଆଇବେ, ତ ତାକର ନାଁରେ ଏନ୍ତି ବହୁତଟେ କଥା କହେବାରଟା, ସେ ପଲେଇ ଯାଇଛେ, ଉଦଲିଆ ପଲେଇ ଯାଇଛେ, କାଣା ହେଇଛେ, ଇ ସବୁ କଥା କହେବାରଟା ଆପଣଙ୍କୁ କେନ୍ତା ଲାଗୁଛି? ଆମେ ତ କହେମୁ ପୁରାପୁରି ବହୁତ ଭୁଲ କଥା ଏଇଟା। କାଏଁ ହେଲେ ଯେ କି ବିନା ବୁଝି ସୁଝି କରି ଜଣେ ଏତେ ତାର୍ ମାନେ ଏଡ଼େ ଭୁଲ ନିଷ୍ପତ୍ତି ନେଇଯିବାରଟା, ଏଡ଼େ ତାର୍ ମାନେ ଫୋନ୍ ଫାନ୍ରେ କଥାବାର୍ତ୍ତା ନି କହେବାର୍ କଥା। ଯେନ୍ ୟୁଟ୍ୟୁବର ଭାଇମାନେ ଅଛନ୍, ସେମାନେ ବି ଯେନ୍ ଇ ଭିଡିଓ ଛାଡୁଛନ୍, ବିନା ବୁଝି ସୁଝି କରି, ଇ ଜିନିଷ୍ କେ ଟୋଟାଲ ତାର୍ ମାନେ ଚିନ୍ତା କରି କରି ସବୁ କଥାବାର୍ତ୍ତା କହେବାର୍ କଥା। ଏଇଟା ଗୁଟେ ଜୀବନର କଥା। ବହୁତ ଜୀବନର କଥା। ତାଙ୍କର ଯୁଡ଼େ ଛୁଆ ଅଛନ୍, ଝି ଛୁଆ, ତ ପୁଅ ଛୁଆ ହେଲେ କଥାଟା ଟିକେ ଅଲଗା ଯାଏସି, ଝି ଛୁଆ ହେଲେ କଥାଟା ଟିକେ ଅଲଗା ଯାଏସି। ଆମର୍ ଯେନ୍ ଚଲତି ସମାଜ ଭିତରେ ଯେନ୍ ସବୁ ଚାଲିଛି, ସେ ଭିତରେ ଆମେ କଥା ହଉଛୁ, ଚଲତି ସମାଜକେ ନେଇକରି। ତ ଅଲଗା ଟିକେ ପୁଅ ଛୁଆ ହେଲେ ମ୍ୟାଟରଟା ଅଲଗା ଟିକେ ଯାଏସି, ଝି ଛୁଆ ହେଲେ ମ୍ୟାଟରଟା ଟିକେ ଅଲଗା ଯାଏସି। ତ ଯଦି ପଲା ଉଡ଼ା କଥା ସାରା ଦୁନିଆ ଜାନୁଛେ, ତ ସେ ଝି ଛୁଆ ମାନକର୍ ଉପରେ କେଁ ପ୍ରଭାବ ପଡ଼ବା ବୋଲି ଭାବୁଛନ୍ ଆପଣ? ବହୁତ ବଡ଼ ପ୍ରଭାବଟେ ପଡ଼ବା। କାଏଁ ହେଲେ କି ଯେହେତୁ ଆମର୍ ସେମାନେ ଇହାଦେ ନାବାଲିକା ଅଛନ୍, ବେଲେ କିଛି ଜାନବାର୍ ନି ତାଲି, ଏକେ ସେର୍, ତାମାନେ ଇ ଯୋଉ ଭିଡିଓକେ ଦେଖବେ ବେଲେ କେଡ଼େ ନି କେଡ଼େ ତାମାନେ ତାକର୍ ଉପରେ ଇଏ ଆସିଯିବା। ଏନ୍ତେ ଘଟଣା ମାନେ ବହୁତଟେ ଘଟସି ଦୁନିଆରେ। ତ ଇ କଥାକେ ସିଧାସଳଖ ମିଡିଆକେ, ମିଡିଆ ସାମ୍ନାକେ ୟୁଟ୍ୟୁବର ମାନକେ ସେ କହୁଛନ୍ ଯେ ତମେ ଟିକେ ମିଡିଆରେ ଛାଡ଼, ୟୁଟ୍ୟୁବରେ ଛାଡ଼ ବୋଲିକରି ତାଙ୍କର୍ ବର୍ କିନାର ପଲେଇ ଯାଇଛେ ବୋଲି କହୁଛନ୍ ଯେ ସେଟାକେ ନି କହେବାର୍ କଥା କି କହେବାର୍ କଥା? ଟୋଟାଲ ନି କହେବାର୍ କଥା। କାଏଁ ହେଲେ ଯେ ଯେହେତୁ ତାର୍ ମାନେ ସେମାନେ ସେ ଛୁଆମାନେ ଘଲେ ଦୁଇଟା ଅଛନ୍, ଆଉ ତାକର୍ ସବୁ କିଛିକେ ଦେଖଲେ ଟୋଟାଲ ନି କହେବାର୍ କଥା। ଇ କହେବାର୍ଟା ବହୁତ ଖରାପ କରିଛନ୍, ଯେନ୍ ସାମ୍ନାକେ ଆନିକରି ଖୋଲେ ଛୁଆମାନକୁ ଦେଖେଇଛନ୍, ହେଟା କେଡ଼େ ନି କେଡ଼େ ଭୁଲ ଏ। ତାକର୍ ଉପରେ ଇହାଦେ ଜିନ୍ଦଗି, ତାକର୍ ଜିନ୍ଦଗି ଅଛେ। ଭୁଲ କଲେ ସେ ଯେ ସୋସିଆଲ ମିଡିଆରେ ସେ କଥାକେ କହେଲେ, ସେ ନିଜେ ଖୁଜିଥିତେ, ଲୋକ ଲଗେଇଥିତେ, ଯଦି ଭିଡିଓ ସେ ଭାଇ ତକ୍ ପହଞ୍ଚୁଛେ, ତାଙ୍କର୍ ବର୍ ଯେନ୍ ଅଛନ୍ ଦୀପାଞ୍ଜଳି ଦାସ, ଆମେ ଏ ଭିଡିଓ ମାଧ୍ୟମ ଥି ଆଜ୍ କହେବାର୍ କେ ଚାହେମୁ ଯେ ଏନ୍ତେ ମୁରୁଖ କାମ କେନ୍ତେ କରି କଲେ ଆଜ୍ଞା? କାଣା ଭାବିକରି ଆପଣ ସିଧାସଳଖ ୟୁଟ୍ୟୁବର ମାନକେ କହେଲେ ଯେ ୟୁଟ୍ୟୁବ ଥି ଟିକେ ଛାଡୁନ୍, ମୋର୍ କନ୍ୟା କେନ୍ ଆଡ଼େ ପଲେଇ ଯାଇଛେ, ମୋର୍ ଝି ମାନେ କାନ୍ଦୁଛନ୍, ମୁଇଁ କାନ୍ଦୁଛେଁ, ଆମର୍ ଘର୍ ପୁରା କାନ୍ଦୁଛେ। ଯେ ହେ ଜାଗାନ ଇ କଥା ନି କହେବାର୍ ଥିଲା ଆପଣଙ୍କର। ଆପଣ ଲୋକ୍ ଲଗେଇକରି ଖୁଜିଥିତେ, କେନ୍‌କେ ଗଲା, କାଣା ହେଲା, ସବୁ କଥା ଆପଣ ସୋର୍ ଖବର ଲଗେଇଥିତେ, ତାର୍ ପରେ ମିଡିଆ ସାମ୍ନାକେ ଆଇଥିତେ। ମିଡିଆଟା ଭଲ୍ ଏ କେତେ ଜାଗାଥି, ଆଉ ମିଡିଆଟା କେତେଟା ଜାଗାଥି ଖରାପ ଏ। ତ ଆପଣ ଜାନି ଜାନି କରି ଆପଣଙ୍କର ଦୁନିଆକେ, ଆପଣଙ୍କର ପରିବାରକେ ଭାଙ୍ଗବାର୍‌କେ ଚେଷ୍ଟା କରିଛନ୍ ବୋଲିକରି ଆମକେ ଲାଗଲା। ଆପଣଙ୍କୁ କେନ୍ତା ଲାଗୁଛେ? ଅନେକ ଲୋକକେ ଅନେକ ହିସାବେ ଲାଗବା, କିନ୍ତୁ ଆମକେ ସେନ୍ତା ଲାଗୁଛେ। ଇହାଦେ ଆମେ ଯେନ୍ ବାବୁ ସାଙ୍ଗେ କଥା ହଉଛୁଁ, ମନୋହର ବାଗ, ସରଗୁଲ ଗାଁର, ସେ କୀର୍ତ୍ତନ ପ୍ରେମିଆ, ବହୁତ କୀର୍ତ୍ତନ ସେ ଦେଖିଛନ୍ ଆରୁ ବହୁତ କୀର୍ତ୍ତନ ନାଚିଛନ୍ ଆରୁ ବଡ଼ ବଡ଼ ପାର୍ଟିର କୀର୍ତ୍ତନ ଗାୟକର ମାନଙ୍କର ସାଙ୍ଗେ ବି ତାଙ୍କର ସମ୍ପର୍କ ଅଛେ। ତ ଆରୁ ଗୁଟେ କଥା ଆମେ ଜାନବାର୍‌କେ ଚାହେମା ଆମର୍ ବାଘ ବାବୁନୁ ଯେ ଗାଁ ଗାଁ ଯେନ୍ ଗୁଟେ କଥା ସେଥି ପ୍ରଶ୍ନ ଜଣେ ଉଠେଇଛନ୍ ଯେ ନାଚି ଗଲେ ଅଲଗ୍ ଅଲଗ୍ ଜାଗା ମାଗୁଥିଲେ ବୋଲି, ଅଲଗ୍ ଅଲଗ୍ ଜାଗା ମାଗୁଥିଲେ ରହେବାର୍ ଲାଗି। ତ ପ୍ରୋଗ୍ରାମ କଲେ ହେନ୍ତା ସମ୍ଭବ ହେ କେଁ? କେଭେ ନିସେ, କେଭେ ନିସେ। ଆମେ ବି ଯେନ୍‌କେ ଯିମୁ, ଗୁଟେ ଗାଡ଼ିରେ ଯିମୁ, ତାରପରେ ଗୁଟେ ଗାଡ଼ିରେ ଯାଇକରି ଗୁଟେ ହଲ୍ ଦିଆହେବା, ସ୍କୁଲ କି ଧର୍ମଶାଳା କି କିଛି ଗୁଟେ ଜାଗା ଦିଆହେସି। ପୁରା ଗୁଟେ ଜାଗା ଦିଆହେସି। ଆଉ ସଭେ ଗୁଟେ ମା, ଗୁଟେ ମା ହେଇକରି କିନି ସଭେ ରହେମୁ। ଆଉ ସବୁ ତାର ମାନେ ଯେତେ ବି ଆମର୍ ଜାଣା ନାଚିକରି ଫିର ବେଲେ ଯେତେ ବାଧା ବିଘ୍ନ ଜାଣା ବି ଘଟିଥିବା, ଯେ ଜାଣା ବି ଘଟବା, ସବୁ ସବକର ଲାଗି ସମ୍ମୁଖୀନ ହେବାକେ ପଡସି। ଆଉ ଗୁଟେ କଥା, ତମେ ହଉଛ ଝାରବନ୍ଦ ବ୍ଲକର। ଝାରବନ୍ଦ ବ୍ଲକରେ କୀର୍ତ୍ତନ କେନ୍ତା ଦେଖବାର୍‌କେ ମିଲସି? ଟିକେ ଦର୍ଶକ ବନ୍ଧୁ ମାନକେ ବତାଲେ ଭଲ୍ ହେତା। ବହୁତ ବଢିଆ, ବହୁତ ବଢିଆ। ଆମର୍ ଇନ, ଆମର୍ ଯେନ୍ ଚାଲିଛେ ଇହାଦେ ମହିଳା କୀର୍ତ୍ତନ ମାନେ ଡଁଡ଼ କହିଲି ମୁଇଁ ସିଧାସଳଖ ସେଟାକେ। ତ ଇନ କେନ୍ତା ଦେଖବାର୍‌କେ ମିଲସି? ଇ ଏରିଆରେ ବି, ଝାରବନ୍ଦ ବ୍ଲକରେ ବି ମହିଳା କୀର୍ତ୍ତନ ମାନେ ଅନେକ ଠାନେ ଅଛି। ତ ଝାରବନ୍ଦରେ ଗୁଟେ ପାର୍ଟି ଅଛନ୍, ତାରପରେ ସାରମସିଲିରେ ଅଛନ୍, ତ ଆମର୍ ତୁମୁରି କେନ୍ କେନ୍ ବି ସୃଷ୍ଟି ହଉଛନ୍, ଇହାଦେ ବିଜାଡୋଲ ଥି ବି ଶିଖଉଛନ୍। ତ ଇନର୍ ତାର ମାନେ ମହିଳା କୀର୍ତ୍ତନ କେନ୍ତା ଦେଖବାର୍‌କେ ମିଲସି, ଲୋକଙ୍କୁ ବତଉନ୍ ଟିକେ। ବାକି ଆମେ ଆମର୍ ଇନର୍ ଦେଖବାର୍ ଲାଗି ଗଲେ, ଇ ଡଁଡ଼ ଭଲିଆ ଯେନ୍ କୀର୍ତ୍ତନ ନି ହଉଛେ କେଁ, ତାକର୍ ସେ ଯେନ୍ ତାମାନେ କରୁଛନ୍ ଡଁଡ଼ ଭଲିଆ କୀର୍ତ୍ତନ, ଯେତ୍‌କି ବି ଇହାଦେ ଭାଇରାଲ ହେଇଛନ୍ ଇ ଭିଡିଓ ମାଧ୍ୟମରେ, ଡଁଡ଼ ଭଲିଆ କୀର୍ତ୍ତନ ନି କରୁଛନ୍, ହେନ୍ତା ଆମର୍‌ଟା ନି, ଆମର୍ ଇ ଏରିଆରେ ହେନ୍ତା ନି ହେବାର୍। ପ୍ରେମ ଉଦଣ୍ଡ, ହେ ମହିଳା ମାନେ ବି କରୁଛନ୍, ବିଲକୁଲ ପ୍ରେମ ଉଦଣ୍ଡ କୀର୍ତ୍ତନ କରୁଛନ୍। ଏଟା ମୁଇଁ ତାମାନେ ଚ୍ୟାଲେଞ୍ଜ ଦେଇକିରି କହେମି, ଆମର୍ ଇ ଜାଗାରେ ଆମେ ହେନ୍ତା ଦେଖୁଛୁଁ। ଯେତେ ଦିନ ନାଚୁଛନ୍, ଇହାଦେ ତ ଡଁଡ଼ ଟାଇପର ନି ହେବାର୍। ବିଲକୁଲ, ବିଲକୁଲ ନି ହେବାର୍। ବହୁତ କେନ୍ତା ହେବା, କିଏ କହିପାରେ? କିଏ କହିପାରେ? ସେଟା ଦେଖିକରି, ଲୋକଙ୍କରଟା ଦେଖିକରି, ପାର୍ଟି, କୀର୍ତ୍ତନ ପାର୍ଟିକେ ଦେଖିକରି ଯଦି ହେଟାକେ ଫଲୋ କରବେ ଓ ଡଁଡ଼ ଭଲିଆ କରବେ ବେଲେ ତ ସେଟା ଆମେ କହି ନି ପାରୁ। ଆବା ଦିନକେ କେହି କହି ନି ପାରୁନ୍। ଗଲା ଦିନକେ ଆରୁ ବର୍ତ୍ତମାନ ଯେନ୍ଟା ଚାଲିଛେ, ସେଟାକେ ଆମେ କହେସୁଁ। ତ ଦର୍ଶକ ବନ୍ଧୁ, ଇଟା ଥିଲା ଗୁଟେ ଛୋଟିଆ ଚର୍ଚ୍ଚା। ଦୀପାଞ୍ଜଳି ଦାସ ଯେନ୍ ପଲେଇ ଯାଇଛନ୍ 2 ତାରିଖ, ସେ କଥାକେ ନେଇକରି ଆମେ ବାବୁଙ୍କର ସାଙ୍ଗେ ଛୋଟେ ଚର୍ଚ୍ଚାଟେ କର୍ନୁ। ତ ଏଇ ଚର୍ଚ୍ଚା ଆପଣମାନକେ କେନ୍ତା ଲାଗ୍‌ବା, ନିଶ୍ଚୟ ଗୁଟେ ଗୁଟେ କମେଣ୍ଟ କରିକରି ବତାବେ। ଆଉ ଇହାଦେ ତକ୍ ଯଦି ବି ସବସ୍କ୍ରାଇବ ନି କରବାର ଚ୍ୟାନେଲକେ, ସବସ୍କ୍ରାଇବ କରିକରି ରଖବେ। ଏନ୍ତେ ଏନ୍ତେ ଭିଡିଓ ମାନେ ଆମେ ଯେବେ ବି ଆନମୁ, ଆପଣମାନଙ୍କର ନିକେ ନୋଟିଫିକେସନ ପହଞ୍ଚି ଯିବା। ତ ସେଥିର୍ ଲାଗି ଆମେ ଆପଣମାନକେ କହୁଥିସୁଁ ବାରମ୍ବାର ଯେ ସବସ୍କ୍ରାଇବ କରିକରି ରଖୁନ୍ ବୋଲିକରି। ତ ଆଏଜ୍ ଏତ୍‌କି ଥି ରହିଲୁ। ଜୁହାର, ଜୟ ମା ସମଲେଇ।